ନରସିଂହନାଥ, ହାର୍ଟ ଅଫ୍ ୱେଷ୍ଟର୍ଣ୍ଣ ଓଡ଼ିଶା। ଆମର୍ ସମସ୍ତଙ୍କର୍ ଗୁଟେ ଫେଭରେଟ୍ ଟୁରିଷ୍ଟ ପ୍ଲେସ୍ ହଉଛେ ନରସିଂହନାଥ, ଯେନୁ ନରସିଂହ ଭଗବାନ ପୂଜା ପାଉଛନ୍ ଆଉ ଚାଲଧାରର ଖଲ୍ ଖଲ୍ ଝରନା ପାନି ଥି ସବକର୍ ମନ୍ ଭରି ଯାଏସି। ତ ଆମେ ଇଟା ବାହାରିଥିଲୁ ନରସିଂହନାଥ, କାଏଁ ଯେ କି ଆମର୍ ଘରକେ ଆସିକିରି ପହଞ୍ଚିଥିଲେ ଘରର୍ ଲୋକ୍। ଘରର୍ ଲୋକ୍ ବେଲେ ମୋର୍ ଜେଠେନ୍ ଘରେ ଆଉ ମୋର୍ ଡେଢ଼ ଶାଶୁ ଘରେ। ନାନୀ ଚାଲଧାର କାଣା ବୁଲବେ, ବାବୁକେ ସମ୍ଭଲେଇ ସମ୍ଭଲେଇ ଅଥା ହେଇଯାଉଥିଲେ। ମହାପ୍ରଭୁର୍ ଦର୍ଶନ କଲା ପରେ ଚାଲଧାର ଆଡ଼େ ଟିକେ ବୁଲି ଗଲୁ ଆଉ ହେଦିନ ଆମକୁ ମହାପ୍ରଭୁର୍ ଭୋଗ ଖାଇବାର ସୁଯୋଗ ମିଲିଥିଲା, ଯେନ୍ଥିର୍ କ୍ଲିପ୍ ମୁଇଁ ନାଇଁ କରିପାରଲି। ଏନ୍ତା ଜାଗା ଯେତ୍କି ଦେଖୁଥିଲେ ବି ମନ୍ ନାଇଁ ଭରେ, ଆଉ ଯେତ୍କି ଦେଖଲେ ନୂଆ ନୂଆ ଲାଗୁଥିସି। ତ ମୁଇଁ ନିଜକେ ବହୁତ ପ୍ରାଉଡ୍ ଫିଲ୍ କରସି ଯେ ମୁଇଁ ଇନୁ ରହେସି। ହଁ ଆଜ୍ଞା, ମୁଇଁ ରହେସି ନରସିଂହନାଥ ପାଇକମାଲ ଥି। ତ କେଭେ ଆସଲେ ମୋର୍ ଘରକେ ନିଶ୍ଚୟ ବୁଲି ଆସବେ। ତ ଆମେ ସବୁଆଡ଼େ ଟିକେ ବୁଲି ବୁଲା ଦେଲୁ ଆଉ ତାରପରେ କିଛି କିଛିଟା ଫଟୋ ଉଠାଲୁ। ଫଟୋ ମାନେ କେନ୍ତା ଲାଗୁଛେ ଯେ କମେଣ୍ଟ ବକ୍ସରେ ଜନାବେ ଆଉ ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ।